Welcome back to new our video. ଆମେ ଯାଉଛୁଁ, ଇଟା ଗୁଟେ ଆମେ ବଙ୍କ ବସେଇଛୁଁ। ବଙ୍କ ବଲେ ତମେ ବୁଝି ପାରୁଥିବ, ଆମେ ଓଡ଼ିଆ ଲୋକ୍ ଯଦି ଭିଡିଓ ଦେଖୁଛ ବଏଲେ। ଇଟା ଆମେ ଯେହେତୁ ବଙ୍କ ବସେଇଛୁଁ, ଇଟା ଆମେ ଯାଉଛୁଁ, ଦେଖି ପାରୁଥିବ ଧାନ୍ ମାନେ ଇଟା କାଣା ବୁନା ହେଇଛେ। ଆମର୍ ପାଖେ ଆଖେ ସବୁଆଡ଼େ ଦେଖୁଥିବ ଇଟା। ଆମେ ଇଟା ଯାଉଛୁଁ, ବଙ୍କ ବସେଇଛୁଁ, ଯେହେତୁ ଇଟା ଉଫାଟ୍ ବସେଇଛୁଁ ବୋଲେ ଜାନିଥିବ। ଦେଖି ଯାଉଛୁଁ ଲାଗିଛେ କେନ୍ତା ଯେ। ଆର୍ ଦେଖ, ବଙ୍କ ବି ଦେଖେଇ ଦେଉଛୁଁ ପଛକେ, ଦେଖି ପାରୁଥିବ ବଙ୍କ ମାନେ ଉଡୁଛନ୍ ହେରା, ଆଗେ ଉଡୁଛନ୍, ଧାନ୍ ପଲାଲେନ। ଚାଲ ଦେଖାମୁ କେନ୍ତା କେନ୍ତା ବସେଇଥିନୁ, କେନ୍ତା କେନ୍ତା କରୁଛୁଁ ଯେ। ଚାଲ ଦେଖମା, ଚାଲ। ଦେଖି ପାରୁଥିବ, ଇଟା ହଉଛେ ଆମର୍ ହରିୟାଲି, ଯେନ୍ତା କି ଧାନ୍ ମାନେ ଇଟା ଆମେ ବୁନି ଲାଗିଛୁଁ। ଇଟା ହଉଛେ ଆମର୍ ଧାନ୍ ମାନେ। ଦେଖି ପାରୁଥିବ, ଇଟା କି ଆମର୍ ଧାନ୍ ମାନେ, ଆମର୍ ପୋଖରୀ ଗୁଟେ ପାଖେ ଦେଖି ପାରୁଥିବ, ବଙ୍କ ପଟେ ଉଡୁଛେ। ଇଟା କିଛି ଆମର୍ ପୋଖରୀ, ଇଟା ହଉଛେ ମୋର୍ ପାର୍ଟନରଟେ ହଉଛେ, ଦେଖିଥିବ, ତାକର୍ ଚ୍ୟାନେଲ୍ ହଉଛେ ଇଟା। ମୁଇଁ ଇଟା ନିଜେ ବ୍ଲଗ୍ ବନଉଛେଁ ଅଲଗା, ମୁଇଁ ତାକର୍ କ୍ୟାମେରାମ୍ୟାନଟେ। ଦେଖି ପାରୁଥିବ, ଇଟା ହଉଛେ, ଇଟା ଆମର୍ ଧାନ୍ ଚୁଲ୍ ମାନେ ସବୁଆଡ଼େ, ଇଟା ଆମେ ଧାନ୍ ମାନେ ବୁନି ଲାଗିଛୁଁ। ଇଟା ଆମର୍ ଧାନ୍ ଦେଖୁଛ, ବଙ୍କ ମାନେ ଉଡୁଛେ, ଦେଖି ପାରୁଥିବ। ଇଟା ପାନ୍ କୁଇଲି ମାନେ ଦେଖା ପଡୁଥିବ, ଇଟା ବହୁତ କିଛି ଅଛେ। ଇଟା ହଉଛେ ଆମର୍ ଡୁଲି ମାନେ, ଏ ଡୁଲି ପାଖେ ଆମର୍ ଗୁଟେ ପୋଖରୀଟେ ଅଛେ। ଇ ପୋଖରୀରେ ଆମେ ଗାଧି ପାଧି ଆସୁଁ, ବହୁତ କିଛି କରସୁଁ। ଦେଖି ପାରୁଥିବ, ବହୁତ ଜାଗା ମାନେ ଅଛେ, ଇଟା ବହୁତ କିଛି ଜାଗା ମାନେ ଅଛେ। ଇଟା ହଉଛେ ଆମର୍ ଯେନ୍ଟା କି କହୁଥିଲି ତମକୁ ଦେଖଉଥିଲି ପୋଖରୀ, ଇଟା ହଉଛେ ଆମର୍ ଛୋଟ ପୋଖରୀଟେ। ଏନେ କିଛି ଆମର୍ ଚାଷ୍ ବାସ୍ କରସୁଁ, ମାଛ୍ କିଛି ଛାଡ଼ି ପାରସୁଁ। ଇଟା ହଉଛେ ଆମର୍ ଜମିନ୍ ବାଡ଼ି, ତମେ ତ ଦେଖା ପାଉଥିବ ଆର୍ କାଣା ଦେଖାମି। ଚାଲ ଦେଖମା, ଭିଡିଓରେ ଏଣ୍ଡ ତକ୍ ବନେ ରହବ ତମେ। ଦେଖମା ଚାଲ, ଏନେ ଆମେ ଉଫାଟ୍ ବସେଇଛୁଁ, ବଙ୍କ ବସେଇଛୁଁ, ଯେହେତୁ ଲାଗିଛେ କି କେନ୍ତା ଟିକେ ଦେଖମା। ଦେଖି ପାରୁଥିବ, ବଙ୍କ ମାନେ କିଛି କାଣା ଉଡୁଛତ୍। ବଙ୍କ ହଉଛେ ଇନେ ବସେଇଥିନୁ, ଲାଗିଛେ କି କେନ୍ତା ଦେଖମା। ଚାଲ ଟିକେ ଦେଖମା, ବଙ୍କ ବୁକା ବସେଇଛୁଁ ଯେହେତୁ ଆମେ। ଚାଲ ଦେଖି ଯିମା, ବଙ୍କ ତ ବସେଇଛୁଁ ଆମେ, ଲାଗିଛେ କି କେନ୍ତା। ଆମର୍ ପାର୍ଟନର ଦେଖେଇ ନଉଛେ ତାକେ, ଚାଲ ଯିମା। କେନେ ବସେଇଛୁଁ, କେତେ କାଣା କରିଛୁଁ ଯେ। ଦେଖମା ଚାଲ ଭିଡିଓରେ। ଇନେ ହଉଛେ ଆମେ ବଙ୍କ ବସେଇଛୁଁ, ଇଟା ହଉଛେ ଆମର୍ ଉଫାଟ୍, ଉଫାଟ୍ ଫିଟକି ଦେଇଛେ, କାଁ କର୍ମା କହ। ଯେନ୍ଟା କି ଆମେ ବଙ୍କ ବସେଇଛୁଁ ବୋଲଛୁଁ, ସେ ଉଫାଟ୍ ତ ଫିଟକି ଯାଇଛେ। ଏଛେନ୍ ଟିକେ ଭଲସେ ବସେଇ ଦେମୁ, ନି ବସମୁ ଉଫାଟ୍‌କେ, ଏଛେନ୍ ନେଇ କରି ଯିମୁ। ଏଛେନ୍ ଆମେ ଅଲଗା ଆଡ଼େ ବସେଇ ଯାଉଛୁଁ, ଚାଲ ଆମର୍ ଭିଡିଓରେ ଏନ୍ତା ବନେ ରହ। ଏଟା ଘିଚ ପାର୍ଟନର, ଏଟା ଘିଚ, ଏଟା ଘିଚ। ଇ ଉଫାଟ୍‌କେ ନଉଛୁଁ ଏଛେନ୍ ଆମେ। ତମେ ଦେଖି ପାରୁଥିବ, ଇ ଉଫାଟ୍‌କେ ଆମେ ଏଛେନ୍ ଘିଚି କରି ନଉଛୁଁ। ଚାଲ ପାର୍ଟନର, ଘିଚ, ଇ ଉଫାଟ୍‌କେ ନେମା। ଇ ଉଫାଟ୍‌କେ ଆମେ ଯେହେତୁ ନଉଛୁଁ, ଚାଲ ଆମେ ଭିଡିଓରେ ଏଣ୍ଡ ତକ୍ ବନେ ରହ। ଆମର୍ ଚ୍ୟାନେଲ୍ ଯଦି ନ୍ୟୁ ଅଛ ବୋଇଲେ ତମେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍‌କେ ପ୍ରେସ୍ କର। ଜଲଦି ଆମର୍ ଭିଡିଓରେ ଏଣ୍ଡ ତକ୍ ବନେ ରହ। ଆମେ ଯାଉଛୁଁ ଆର୍ ଗୁଟେ ଜାଗାରେ ବସେଇ, ଇନେ ତ ପାନ୍ ପୁନି ଶୁଖି ଗଲାନ। ଦେଖି ପାରୁଥିବ ତମେ ତ, ଦେଖେଇ ଦେନି ନା, ପାନ୍ ପୁନି ଶୁଖି ଯାଇଛେ। ଫିର୍ ଫିରିସୁଁ ହେ ଆଡ଼କୁ, ଅଲଗା ଆଡ଼େ ବସାମୁ। ଲାଗବେ କି କେନ୍ତା ଦେଖମୁ। ଇଟା ଆମେ ଯାଉଛୁଁ ଆର୍ ଗୁଟେ ଜାଗାକେ ବଙ୍କ ବସେଇ ଇଟା ଆମେ।